ସୋ ହେଲୋ ଭାଇ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ତ ମୁଇଁ ୱେଲକମ୍ କରୁଛେଁ ମୋର୍ ନ୍ୟୁ ବ୍ଲଗ୍ ଭିଡିଓକେ। ତ ଆଜିର ବ୍ଲଗ୍ ଥି ଆମେ ଆସିଛୁଁ ପ୍ରଧାନପାଟ ବୁଲବାର୍ ଲାଗି। ଦେଖିପାରୁଥିବ, ପ୍ରଧାନପାଟ ନେ ଅଛୁଁ ଆମେ। ତ ପ୍ରଧାନପାଟ କାଏଁ ଥିଲି ଆଇଛୁ ବୋଲେ ବର୍ଷା ବି ଟିକେ ଟିକେ ପକଉଥିଲା, ତ ଭାବଲୁ ଯାଉଁ ପ୍ରଧାନପାଟ ନୁ ବୁଲି ଆସମା, ତ ପଲେଇ ଆଇଲୁ ଆମେ ପ୍ରଧାନପାଟ। ତ ଆମେ କିଏ କିଏ ଆଇଛୁ ବୋଲେ ଆମେ ଆସିଛୁ ସମୀର, ସୁବ୍ରତ, ମୁଇଁ ଗିରି। ଯଦି ଭିଡିଓ ଭଲ୍ ଲାଗଲା ବୋଲେ ଭିଡିଓକେ ଲାଇକ୍ କରିକି ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ତ ଏଖେନ୍ ଆମେ ତଲ ଆଡ଼େ ଯାଉଛୁଁ ଟିକେ ତଲ ଆଡ଼ୁ କିଛି ଭିଉର ମଜା ନେବାର୍ ଲାଗି। ତ ଯାଉଁ ତଲ ଆଡ଼ୁ ଦେଖମା। 君の中にある赤と青き線、それらが結ばれるのは真相。 show guys, ଆଗରୁ ଥରେ ଆଇଥିଲୁ ବୋଲେ ହେତ୍କି ପାଏନ୍ ନି ପଡୁଥାଇ, କମ୍ କମ୍ ପାଏନ୍ ପଡୁଥିଲା। ତ ଏଖେନ୍ ବର୍ଷା ଟିକେ ହେଇଛେ ବୋଲେ ବହୁତ ପାଏନ୍ ପଡୁଛେ, ତ ଦେଖବାର୍ ଲାଗି ବହୁତ ବଢିଆ ଲାଗୁଛେ ଜାଗାଟା। ଆଉ ଏତ୍କି ବର୍ଷା ହଉଛେ, ତଥାପି ଲୋକମାନେ ଆସୁଛନ୍ ନ ଇ ଜାଗାକେ ଦେଖବାର୍ ଲାଗି। ଯଦି ଆପଣମାନେ କେବେ ଦେବଗଡ଼ ଆସବେ ବୋଲେ ପ୍ରଧାନପାଟ ଆସବାର୍ ଲାଗି ନି ଭୁଲବେ, ବହୁତ ବଢିଆ ଜାଗା ଏ, ଆପଣମାନଙ୍କୁ ବହୁତ ବଢିଆ ଲାଗବା। ତ ବୁଲି ବୁଲା ସାରିକିରି ଏଖେନ୍ ଆମେ ଘର୍ ଯିବାର୍ ଲାଗି ବାହାରି ପଡସୁଁ। ତ ଦେଖିପାରୁଥିବ, ମୁଇଁ ଆଉ ସୁବ୍ରତ ଯାଉଛୁଁ ଆଗେ ଆଗେ, ଆଉ ସମୀର ଆମର ପଛେ ପଛେ ଆସୁଛେ ବେଗ୍ ବୋହିତେ। ଯଦି ଭିଡିଓ ଭଲ୍ ଲାଗୁଛେ ବୋଲେ ଭିଡିଓ ଥି କଣ୍ଟିନ୍ୟୁ ରୁହ। ତ ଆଗକେ ଯେନ୍ତା ସିଢ଼ି ଅଛେ ଚଢ଼ବାର୍ ଉତରବାର୍ ଲାଗି, ଦେଖିପାରୁଥିବ। ଲୋକମାନେ ବି ଜାନା ଆନା କରୁଛନ୍, ବର୍ଷା ହଉଛେ ତଥାପି। ତ ଆମେ ତ ବୁଲି ବୁଲା ସାରିଦେଲୁ, ତ ଏଖେନ୍ ଆମେ ଘର୍ ଯିବାର୍ ଲାଗି ବାହାରି ପଡୁଛୁଁ। ଯଦି ତୁମେମାନେ ପିକନିକ୍ ଯିବାର୍ ଲାଗି ଭାବୁଛ, ତ ଇ ଜାଗାକେ ଆସିପାର, ବହୁତ ବଢିଆ ଲୋକେସନ୍ ଟେ ପିକନିକ୍ ଲାଗି। ତ ସିଢ଼ି ଚଢ଼ୁନ୍ ଚଢ଼ୁନ୍ ଗୁଟେ ଲେଫ୍ଟ ସାଇଡ୍ ରେ ଏନ୍ତା ମନ୍ଦିର୍ ଟେ ଅଛେ, ଏଟା କାଏଁ ମନ୍ଦିର୍ ତ ଜାନିନି। ତମେମାନେ ଯଦି କେବେ ଆସ୍ବ ବୋଲେ ଇ ଜାଗା ଦେଖବ, କାଏଁ ମନ୍ଦିର୍ ଆଏ ଯେ। ତ ଆମେ ତ ଏଖେନ୍ ଘର୍ ଯିବାର୍ ଲାଗି ବାହାରି ପଡୁଛୁଁ। କାଏଁ ବୋଲେ ଜହ ବି ବର୍ଷା ହେଲାନ, ବେଶୀ ବର୍ଷା ହେଲେ ଜର୍ ତପ୍ ହେଇଯିବା, ତ ସେଥିର୍ଲାଗି ଭାବଲୁ କି ଘର୍ ପଲୁଁ। ତ ଇଆଡ଼େ କିଛି ଏନ୍ତା ପାଏନ୍ ଯାଉଛେ, ଉପର ଆଡ଼ୁ କିଛି ଏନ୍ତା ପାଏନ୍ ଆସୁଛେ, ଦେଖୁଥିବ ଏଇଟା। ଯଦି କିଏ କିଏ ଆଗରୁ ପ୍ରଧାନପାଟ ଆସିକିରି ବୁଲି ସାରିଛନ, ଫେର୍ ବି ମୋର୍ ଭିଡିଓ ଦେଖୁଛ ବୋଲେ କମେଣ୍ଟ ମାଧ୍ୟମରେ ବତାବ। ସୋ ଗାଇସ୍, ଆମେ ଏଖେନ୍ ଘର୍ ଯିବାର୍ ଲାଗି ବାହାରି ପଡଲୁନ, ଦେଖି ପାରୁଥିବ। ଆଉ ଏତ୍କି ବର୍ଷା ହଉଛେ, ଫେର୍ ବି ଲୋକମାନେ ଜାନା ଆନା କରୁଛନ୍ ନ। ତ ଏଇଟା ଆମର ଜେଡେକ୍ସ ଷ୍ଟାର, ଦେଖି ପାରୁଥିବ, ଆମେ ଏଖେନ୍ ଇଥି ଘର୍ ଯିମୁ। ତ ଏତ୍କି ଜଲ୍ଦି ଯିବାର୍ ମନ୍ ନି ଥାଇ, ଲେକିନ୍ କାଁ କରବ, ବର୍ଷା ଟିକେ ଜହ ହେଇଯାଉଛେ, ତ ସେଥିର୍ଲାଗି ଘର୍ ଯିବାର୍ ଲାଗି ବାହାରି ପଡସୁଁ। ଆମର୍ ଡ୍ରାଇଭର ବି ରେଡି ହେଇଗଲେନ, ଆମେ ବସି ପଡଲୁ, ଏଖେନ୍ ଘର୍ ଯିମୁ। ଆଉ ଇଆଡ଼େ କିଛି ଏନ୍ତା ପାର୍କିଂ ଏରିଆ ଅଛି, ଗାଡ଼ି ମଟର ଇଆଡ଼େ ଠିଆ କରବ, କେବେ ଆସବ ବୋଲେ। ଯଦି ଭିଡିଓ ଭଲ୍ ଲାଗଲା ବୋଲେ ଲାଇକ୍ ସେୟାର ଟିକେ କରିଦେବ, ଆଉ ଚ୍ୟାନେଲ୍ ଥି ନୂଆ ଆଇଛ ବୋଲେ ଚ୍ୟାନେଲ୍ କେ ଟିକେ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବ। ତ ଭିଡିଓ ଦେଖିଥିବା ଲାଗି ସବକୁ thank you, ଫେର୍ ଭେଟ୍ ପଡମା ନେକ୍ସଟ ବ୍ଲଗ୍ ଥି।